ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ। ଇ ଭିଡିଓଟା ହଉଥିଲା ସୋମବାର ଦିନର ଭିଡିଓ। ଦେଖୁନ୍, ଆମେ ସକାଲୁ ଗାଧି ପାଧି ସାରିକରି ମୋର୍ ମଖା ମୁଖି ଟିକେ କରି ଦଉଥିଲି ନ। ହେନ୍ତା ସକାଲୁ ଟିକେ ଗାଧି ପାଧି ଦେଲେ ନା ବଢ଼ିଆ ଲାଗ୍ସି। ପୂଜା ପୂଜି ଟିକେ କରିଦେବ ବେଲେ। ପୂଜା ନାଇଁ କରିଥାଇ ମୁଇଁ, ଏଥିରୁ ପରେ ପୂଜା କରସି। ଆପଣମାନେ କେନ୍ତା ଅଛନ୍ ଯେ ବତାବେ ମୋର୍ ଭିଡିଓରେ। ହଁ, ଆଉ ଗୁଟେ କଥା କହେବାର୍ କେ ଚାହୁଁଥିଲି ମୁଇଁ। ଇ ନୂଆଖାଇ ଯେନ୍ ଆସୁଛେ ନା, ଆପଣମାନେ କିହେ ହ୍ୟାପି ନୂଆଖାଇ ନା କହେବେ, ନୂଆଖାଇ ଜୁହାର କହେବେ। ଆର୍ ନୂଆ ଖାଇବାର ଆଗରୁ କିହେ ନା କହେବେ କି ନୂଆଖାଇ ଜୁହାର ବୋଲି। ଦେଖୁନ୍, ଏଟା ନାସ୍ତା ନୁସ୍ତି ବାଢ଼ି ଦେସି, ଖାଇଦେସି। ଏତ୍କିରେ ନାସ୍ତା ନାଇଁ ଖାଏ ମୁଇଁ କେଭେ, ବାକି ହେଦିନ ଜହଟେ ହେଇଥିଲା ଯେ ଖାଇଦେସି ନ ହେନ୍ତା। ଦେଖୁନ୍, ଏଟା ଯାଉଥିଲୁ ଘୁଲି ବାବୁ ସାଙ୍ଗେ ଟିକେ ହେନ୍ତା, ଆମର୍ ଘର୍ ପଛାଡ଼େ ଏଟା। ଏ ଦେଖୁନ୍, ରୋଡ ଅଛି, ଏଟା ଆମର୍ ଘର୍ ଅଛି। ତାପରେ ଏଟା ଯାଉଥିସୁଁ ନା, ପଛାଡ଼େ କେନାଲ ଅଛି, ଛୋଟ କେନାଲ ଅଛି ଆମର୍ ଘର୍ ପଛାଡ଼େ। ଘର୍ ପଛାଡ଼େ ବେଲେ ଦୁଇଟା ଘର୍ ଛାଡ଼ିକରି ହେନ୍ତା ନ। ଯାଉଥିସୁଁ ଏଟା ଓହ୍ଲେଇ ବେଲେ ଭିଡିଓ ଟିକେ ସବୁ ବନେଇ ଦେଇଥିସି ହେନ୍ତା ନ। ଆପଣମାନେ ନୂଆ ଖାଇ ସାରିଲେ ସମସ୍ତେ ନୂଆଖାଇ ଜୁହାର କହେବେ, ଆଗରୁ କେହି ନା କହେବେ, ଭଲ୍ ନାଇଁ ଆସି ଆଉ ଭଲ୍ ନାଇଁ ଲାଗେ ବି। ଦେଖୁନ୍, ସେ ବାବୁ ଫିର୍ ଯିମି କହେଲା ସାଙ୍ଗେ ବେଲେ ହେଟା ଯାଉଛେ ନ ହେନ୍ତା। ଯେନ୍ତା କି ଆମର୍ ବଡ଼ଖା ତିହାର୍ ନା କହେସନ୍ କେଁ ହେନ୍ତା ଏନ। ଆଉ ହ୍ୟାପି ନୂଆଖାଇ ଯେନ୍ ମାନେ ବି କହେସନ୍ ନା, ମତେ ବହୁତ ଖରାପ ଲାଗ୍ସି, ନାଇଁ କହେବେ ହେନ୍ତା। ମତେ କ୍ୟାଁ ବୋଲି ସମସ୍ତଙ୍କୁ ଖରାପ ଲାଗ୍ସି। ନୂଆଖାଇ ଜୁହାରଟା ଜୁହାର ଏ ଆମର୍, ହେ କି ନି କହ? ସମସ୍ତେ ନୂଆଖାଇ ଜୁହାର କହେବାର୍ କଥା। ଦେଖୁନ୍, ଏଟା ଓହ୍ଲେଇ ଯାଉଛୁଁ, ପାଖେ ଥିଲା ନ କେନାଲ, ଜହ ଦୁରିଆ ନାଇଁ ନ, ବେଲେ ଚାଲିକରି ପଲେଇ ଯାଏସୁଁ ହେନ୍ତା ନ। ଆପଣମାନଙ୍କୁ ମୋର୍ ଭିଡିଓ ଭଲ୍ ଲାଗୁଛେ କେଁ କହେବେ, ଆଉ ଲାଇକ୍ ଟେ କରିଦେବେ। ଯେନ୍ ଯେନ୍ ମାନେ ବି କହୁଛନ୍ ନା ଭିଡିଓ ଭଲ୍ ଲାଗୁଛେ ବୋଲି, ବହୁତ ବହୁତ ଖୁସ୍ ଲାଗୁଛେ, କିତନି ଖୁସ୍ ଲାଗୁଛେ। ଆଉ ଟିକେ ଟିକେ ଡେରିରେ ଯାଉଛେ ଭିଡିଓ ମାନେ, ମୁଇଁ ଚେଷ୍ଟା କରମି ନୂଆଖାଇ ପରେ ସକାଲେ ଦେବାର୍ କେ ଭିଡିଓ। ଆଜିରଟା କାଲି ସକାଲେ ଯେନ୍ତା ହେବା ହେନ୍ତା ଦେବାର୍ କେ ଚେଷ୍ଟା କରମି ମୁଇଁ। ବାକି ଆପଣମାନେ କହେବେ ମୋର୍ ଭିଡିଓ ଭଲ୍ ଲାଗୁଛେ କେଁ। ଆପଣମାନଙ୍କର ସପୋର୍ଟ ହିଁ ସବୁ କିଛି ଏ। ଦେଖୁନ୍, ଏଟା ସେ ଛୁଆମାନେ ବି ଆସିଥିଲେ ଯେନ୍ ରହେସନ୍ ଆମର୍ ହେନୁ, ସେମାନେ ତାଙ୍କର୍ ଘରକେ ଯାଉଥିଲେ, ଟାଇମ୍ ହେଇଥିଲା ନ। ଆମେ ଦୁଇ ମା ପୁଅ ଇଆଡ଼େ ଓହ୍ଲେଇ ଯାଉଥିଲୁ, ସେମାନେ ସିଆଡ଼କେ ପଲାସନ୍, ଆମେ ଘରକେ ପଲେଇ ଆସୁଁ। ତାଙ୍କର୍ ଘରଟା ପଛଆଡ଼େ ଅଛି ନ, ବେଲେ ହେନ୍ତା ଯାଏସନ୍ ନ ହାଡ଼କେ। ଦେଖୁନ୍, ଏଟା ଆସିକି ରନ୍ଧା ବଢ଼ା ବି ଷ୍ଟାର୍ଟ କରିଦେସି। ବେଶୀ କିଛି ତ ନା ରାନ୍ଧିଥେଁ, ଅଧା ରାନ୍ଧିକି ଯାଇଥିସି, ଫେର୍ ଆସିଲେ ବାକିଟା ରାନ୍ଧସି ହେନ୍ତା। ବାବୁ ଅଣ୍ଡା ବଲସି ବେଲେ ଫେର୍ ଅଣ୍ଡା କରସି ଦୁହି ଛୁଆର୍ ଲାଗି ହେଟା। ଆଉ ଗୁଟେ ଆଡ଼େ ଖଟା ବସଉଥିସି, ଦାଏଲ୍, ଶାଗ୍ ଆଉ ଭଜା ହେଇଥିଲା ନ ହେନ୍ତା। ଇଆଡ଼େ ସିଆଡ଼େ କରି ରାନ୍ଧୁଥିସି ନ। ରାନ୍ଧମି ରାନ୍ଧମି ବେଲେ ବି ରହିଯାଏସି। ସକାଲୁ ଥରେ ରାନ୍ଧସି, ନିନି ଖାଇକରି ଯାଏସି, ଫେର୍ ଘରର୍ ଲାଗି ନାସ୍ତା, ହେନ୍ତା କରିକି ଟାଇମ୍ ହେଇଯାଏସି। କାଁ କରବେ କହୁନ୍? ଦୁହି ଛୁଆ ଲାଗି ତ ଘାଣ୍ଟି ହେଇଯିବାର୍ ହେସି ଘେ ଘେ। ବାକି ଛୁଆମାନେ ସ୍କୁଲ ପଲେଇ ଗଲେ ନା, ଟେନସନ୍ ପୁରା ଫ୍ରି ଲାଗ୍ସି, ଭଲ୍ ଲାଗ୍ସି। ଯେନ୍ ଦିନ ବାକି ଛୁଟି ହେଇଥିସି, ଘରେ ଥିସନ୍, ଖାଲି ମୋବାଇଲ ମୋବାଇଲ ହଉଥିସନ୍ ଯେ କିନି ବିଲକୁଲ ଭଲ୍ ନା ଲାଗେ। ଆପଣମାନେ ବି ନୂଆଖାଇର ଫଟୋ ଭିଡିଓ